ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ, ଆଶା କରୁଛୁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡସ୍, ଇ ଭିଡିଓଟା ପୁରୁଣା ଭିଡିଓ ଏ, ନି ଛାଡ଼ିଥାଇ ବେଲେ ଛାଡ଼ିଦେମୁ କହିକି କହିଲି, ଭିଡିଓ ତ ନି ବନେଇ। ହେଲେ ଆମେ ଯେବେ ଘରକେ ଯାଇଥିଲୁ, ସେ ବେଲେ ମୋର୍ କକା ଶ୍ୱଶୁର ଦେହ ବହୁତ ଖରାପ ଥିଲା ଟିକେ, ଆଉ ସେମାନେ ଦେଖେଇଥିଲେ ଆଉ ଡ୍ରିପ୍ ଚଢ଼ାବାର୍ ଲାଗି କହିଥିଲେ। ବେଲେ କହିଲେ କି ଆମେ ଯାଇଥିଲୁ ବେଲେ ଡ୍ରିପ୍ଟେ ଚଢ଼େଇ ଦିଅ କହିକି, ଆଉ ଇଞ୍ଜେକ୍ସନ୍ ଆଉ ସେଲାଇନ୍ କିଣିକି ଆନିଥିଲେ। ତ ଆଜି ମୁଇଁ ନି ଲଗେଇ କି ମିଷ୍ଟର ବି ନି ଲଗେଇ, ଆଜି ଆମର୍ ଛୋଟୁ ବାବୁ ଲଗାଲେ, ମୋର୍ ସାନ୍ ଦେବର୍, ଇ ମିଷ୍ଟରଙ୍କର୍ ଛୋଟ୍ ଭାଇ ସବୁନୁ। ଆଉ ସିଏ ବି ବିଏସସି ନର୍ସିଂ କରୁଛନ୍, ଇଟା ତାଙ୍କର୍ ଫାର୍ଷ୍ଟ ଇୟର୍ ଏ। ଆଉ ଏବେ ତାଙ୍କର୍ ହସ୍ପିଟାଲରେ ଟ୍ରେନିଂ ଚାଲିଛି, ଆଉ ଶିଖି ଗଲେନ। ଏକ୍ସପେରିଏନ୍ସ ହେତେ ନିହା ହୁଏ କହ, ବାକି ପୁରା ଜାନି ଦଉଛନ୍ ଲଗେଇ କାଜେ, ଆଉ ଶିଖି ଗଲେନ, ବହୁତ ଜଲ୍ଦି ଶିଖି ଗଲେ। ମତେ ତ ଖୁସ୍ ଲାଗିଗଲା ତାଙ୍କର୍ ଲଗାବାର୍ ଦେଖିକିରି। ଆଦେ ଟ୍ରେନିଂ ସମୟରେ ସମସ୍ତଙ୍କର୍ ହାତ୍ କାଁପସି ଆଉ ବହୁତ ଲୋକ୍ ଲଗେଇ ନି ପାରନ୍ ଭେନପ୍ଲମ୍। ଆଉ ବାବୁ ଆମର୍ ଜଲ୍ଦି ଶିଖି ଗଲେନ, ଆଉ ଲଗେଇ ପକଉଛନ୍ ପୁରା କନଫିଡେନ୍ସ ଥି, ବହୁତ ଭଲ୍ ଲାଗଲା। ତ ଫ୍ରେଣ୍ଡସ୍, ଭିଡିଓକେ ଆଗକେ ଦେଖୁନ୍ କେନ୍ତା ଲଗେଇଛନ୍। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ଡିଏନଏସ୍ ବୋତଲରେ ଇଟା ଆଇଭି ସେଟ୍‌କେ ଫିକ୍ସଡ କରୁଛନ୍। ତ ଫ୍ରେଣ୍ଡସ୍, ମୋର୍ କାକାକେ ବେଶୀ ଟିକେ ଦୁର୍ବଳ ଲାଗୁଥିଲା ଆଉ ଖାନା ପିନା ଟିକେ ଭଲ୍ କି ନି ଖାଉଥିଲେ, ସେଥିଲାଗି ଡିଏନଏସ୍‌ଟା ଦିଆ ହଉଛି। ଆଉ ଫ୍ରେଣ୍ଡସ୍, ଇଟା ରେଗୁଲେଟରକେ ଅଫ୍ କରିକି ବୋତଲକେ ଉପର ଆଡ଼େ କରିକି ଏୟାର ଫ୍ରି କରୁଛନ୍ ଇଟା। ଦେଖୁନ୍। ଏବେ ରେଗୁଲେଟରକେ ଅନ୍ କରଲେ ଆଉ ଏୟାର ଫ୍ରି କରଲେ, ଏୟାର ରହିଗଲେ କାଣା କି ଲଗାଲା ବେଲେ ସୁଜନ ଆସିଯିସି ଆଉ ଡ୍ରିପ୍ ବି ଭଲସେ ନାଇଁ ଯାଏ, ତ ସେଥିଲାଗି ଏୟାର ଫ୍ରି ଆଗରୁ କରବାକେ ପଡ଼୍ସି। ତ ଇଟା ଦେଖୁନ୍, ମୁଇଁ ଟିକେ ହେଲ୍ପ କରି ଲାଗୁଛେଁ ବାବୁ ସାଙ୍ଗେ। ତ ଖଟ୍‌ରେ ଇଟା ବାରଣ୍ଡାରେ ଆମର୍ କାକା ଶୁଇଛନ୍। ଆମେ ଟାଙ୍ଗବା ଲାଗି କିଛି ନି ପାଇଲୁ ବେଲେ ହେଟା ରସି ଗୁଟେ ଥି ଏଟା ବାନ୍ଧି ଦେଇଛେଁ, ହେଟା ସେଟିଂ ହେଇଥିଲା ପାଖରେ ବେଲେ। ତ ଫ୍ରେଣ୍ଡସ୍, ମୁଇଁ ଭେନପ୍ଲମ୍ ଲଗାବେ କହିଥିଲି, ଭେନପ୍ଲମ୍‌ଟା ଗୋଟେ ସେଲାଇନ୍ ହିଁ ଦେବାର୍ ଥିଲା ବେଲେ ଭେନପ୍ଲମ୍‌ଟା ନି ଲଗାଉଁ କହିକି କହିଲି, ଡାଇରେକ୍ଟ ଦେଇଦିଅ କହିକି କହିଲି। ତ ଦେଖୁନ୍, ଡାଇରେକ୍ଟ କେନ୍ତା ଲଗାଉଛନ୍ ଯେ। ପହେଲା ରେଗୁଲେଟରକେ ଅଫ୍ କରିଦେବାର ଅଛି। ତାନୁ ଭଲ୍ ଭେନ୍, ବଡ଼୍ ବାଲା ଭେନ୍ ବାଛିକି ଲଗାବେ ଏବେ। ଏଟା ମୁଇଁ ଧରି ଦେଇଛେଁ, ନି ହଲବା କହିକି। ତ କଟନ୍ ସ୍ପିରିଟ୍‌ରେ ଇଟା ପୁଛି ଦେଇଛନ୍ ଆଉ ଭେନ୍ ଦେଖୁଛନ୍, ମାନେ ନିଜେକେ ଯେନ୍ତା କମ୍ଫର୍ଟେବୁଲ୍ ଲାଗ୍ବା, ଯେନ୍ତା କି ଲଗେଇ ପାରବି, ହେ ହିସାବରେ ଦେବାର୍ କଥା। ଜଣେ କହିଦେଲେ ବି ନି ହେ। ଭେନ୍ ବଢ଼ିଆ ଦେଖା ଯାଉଥିଲା, ମସ୍ତ। ପହଲା ପହଲା ଏ ବେଲେ ଟିକେ ଡରି ଡରିକି ପୁସ୍ କରୁଛନ୍। ଡରେ। ନିଡିଲ୍‌କେ ଆକ୍ଚୁଆଲି ନି ଛିବାର୍ କଥା, ବାକି ସେମାନେ ଠିକ୍ ସେ ନିହା ଜାନ, ଟ୍ରେନିଂ କରୁଛନ୍। ଏଟା ଶିଖୁଛନ୍, ଏକ୍ସପେରିଏନ୍ସ ଭଲ୍ କି ନିହା ହୁଏ, ତ ଡରି ଡରି ଲଗଉଛନ୍ ଟିକେ। ବାକି ବହୁତ ଜଲ୍ଦି ଶିଖିଗଲେନ, ଫାର୍ଷ୍ଟ ଇୟର୍ ଥିନ ବହୁତ ଜଲ୍ଦି ଶିଖିଗଲେନ। ଡାଇରେକ୍ଟ କେଭେ ନି ଦେଇଥିଲେ, ଏଇଟା ଫାର୍ଷ୍ଟ ଟାଇମ୍ ଦେଲେ। ଭେନପ୍ଲମ୍ ଯାହା ଲଗେଇଥିଲେ, ଆଉ ନା ଡାଇରେକ୍ଟ ତ ହସ୍ପିଟାଲରେ ଦିଆ ନି ହେସି, ତ ନି ଦେଇଥିଲେ ନ। ଏଟା ବତେଇ ଦେ ଅନୁସାରେ ଲଗେଇଦେଲେ। ଆଉ ଏଟା ଦେଖୁନ୍, ଇଞ୍ଜେକ୍ସନଟା ଏଇଟା କାଟିଛନ୍, ଏବେ ଲୋଡ୍ କରିବେ। ଇଞ୍ଜେକ୍ସନଟା ଭିଟାମିନ୍ ଇଞ୍ଜେକ୍ସନ୍, ସେଲାଇନ୍‌ରେ ମିକ୍ସ କରି ଲାଗ୍ବା। ଆଉ 10 ml ଅଛେ ଇ ଇଞ୍ଜେକ୍ସନଟା। ମଲ୍ଟିଭିଟାମିନ୍ ଇଞ୍ଜେକ୍ସନ୍ ଏଇଟା। ଇ ମଲ୍ଟିଭିଟାମିନ୍ ଇଞ୍ଜେକ୍ସନ୍ଟା ବହୁତ ଭଲ୍ କାମ୍ ଦେସି। ଦୁର୍ବଳ ଲାଗୁଥିବା, କମଜୋରି ଥିବା ଦେହେ, ତ ମସ୍ତ କାମ୍ ଦେସି ଭିଟାମିନ୍ଟା। ସେଲାଇନ୍ରେ ମିଶେଇକରି ଲଗା ହେସି। ଏୟାର ଫ୍ରି କରୁଛନ୍ ଏଇଟା। ଏଟା ମିକ୍ସ କରିଦଉଛନ୍ ବୋତଲରେ। ଏଟା ଯେତେବେଲେ ମିକ୍ସ କରବାର୍ ଥିସି ତ ଭଲ୍ କିନି ଧରିକି କରଲେ ପୁରା ପିଚକାରି ମାରିଦେସି ଆଉ ଇଞ୍ଜେକ୍ସନ୍ଟା ପଡ଼ିଦେସି। ତ ସେଥିଲାଗି ମୁଇଁ ଏଟା ଭଲ୍ କି ମାନେ ଧରବାର୍ ଲାଗି କହେଲି, ନାଇଁହେଲେ ଇଞ୍ଜେକ୍ସନ୍ ବର୍ବାଦ୍ ହେଇଯିସି। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏଇଟା ହିଁ ହେ। ଆଉ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ଜଣାବେ। ଆଉ ଫିର୍ ଦେଖା ହେମା ଆଉ ଗୁଟେ ଭିଡ଼ିଓରେ। ଆଜିର୍ ଲାଗି ଏତ୍କି।